ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ବଢ଼ିଆ ଥିବେ, ବହୁତ ଖୁସିରେ ବି ଥାଉନ୍। ଆଉ ଗୁଟେ ନୂଆ ଆଣ୍ଡ ଫ୍ରେଶ୍ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଯେନ୍ ବରି ପକେଇଥିଲି ନାଇଁ କେଁ, ସେଟା ଦେଖୁନ୍ ସବୁ କାଢ଼ି ନେଲିନ। ବେଲହୁ ଟାଇମ୍ ଥିଲା ଏଇଟା। ଆର୍ ରାତି ତାର୍ ଦାଦାକେ ଦେଇଥିନି ଖାଇବାର୍‌କେ, ତ ଦାଦା ଖାଉଛନ୍। ଝୁଲେର୍ ଭଜା କରିଥିନି ଆଉ ଦାଏଲ୍ ଆଉ ଭାତ୍ ସେମାନେ ଖାଇବେ। ତ ମୁଇଁ ଆମର୍ ମାନଙ୍କର୍ ଲାଗି ଚିକେନ୍ ଟିକେ ଆନିଛନ୍, ତାର୍ ବାପା ଚିକେନ୍ ରାନ୍ଧମି ବେଲେ ତାର୍ ଦାଦା କାହାକୁ ଦେଇନେସି। କାହେନା ଲେଟ୍ କେ ଚିକେନ୍ ଆନଲେ ବେଲେ ଚିକେନ୍ ପଛେ ଟିକେ ରାନ୍ଧମି ବୋଇଲି। ଆଉ ଏଟା ଦେଖୁନ୍, ଯେନ୍ଟା ଥିଲା ଦାଏଲ୍ ଆଉ ଝୁଲେର୍‌ର ଭଜା ଥିଲା। ଆଉ ଏଟା ଦେଖୁନ୍, ଚିକେନ୍ ଧୁଇ ଧୁଆ କରି ଆନିକି ତେଲେ ମୁଇଁ ଏଟା ଭାଜି ନଉଛେଁ। ତାର୍ ମାନେ ନାଇଁ କେଁ ପିଆଜ୍ ବି ଦେଇଛେଁ ଆଉ ତାହେରୁ ଏଟାକେ ଚିକେନ୍‌କେ କଷି ନଉଛେଁ। ତ ଚିକେନ୍ କଷି ସାରିଲା ପରେ ତାର୍ ଉପରେ ଦେନି ଏଟା ଦେଖୁନ୍ ଅଦା ଆଉ ଲେସୁନ୍, ମୁଇଁ ସବୁ ଏକେସାରି ଆଜିକା ଦେଇନେଇଛେଁ। ତ ଆଜିକା ସବୁ ଏକେସାରି ଦେଇକିରି କଲେ ନାଇଁ କେଁ ବଢ଼ିଆ ଲାଗ୍ସି। ତାର୍ ବାପା କରସନ୍, ଭଲ୍ ଲାଗ୍ସି। ତ ବେଲେ ମୁଇଁ ଏବେ ଆଜିକା ଭାବିଲି କିନି ଏନ୍ତା ସବୁ ଏକେସାରି ମିଶେଇକିରି କରିନେସି ଯେ ଭଲ୍ ଲାଗ୍ବା ବୋଲି। ଆଉ ଚିକେନ୍ ଆପଣମାନେ ଭାବୁଥିବେ କି ତାଙ୍କ ଘରେ ଜନେ ଖରାପ୍ ହେଇଛନ୍ ଆଉ କେନ୍ତା ଚିକେନ୍ ଖାଉଛନ୍ ବୋଲି କହୁଥିବେ, ଲେକିନ୍ ଏଟା ଇହାଦେ ଭିଡ଼ିଓ ନୁହେଁ, ସେ ଆଘୁ ଯେନ୍ ମୁଇଁ ଭିଡ଼ିଓ କରିକି ରଖିଥିଲି ନାଇଁ କେଁ, ସେତେ ଦିନର ଭିଡ଼ିଓ ଏଇଟା। ମୁଇଁ ଭିଡ଼ିଓ ନୁହେଁ କିଛି ବନେଇତେଲ୍, ତ ଫ୍ରେଶ୍ ଭିଡ଼ିଓ ନୁହେଁ, ସେ ସବୁ ରହିଗଲା ଭିଡ଼ିଓ ମାନେ ଏଇଟା। ତ ଆପଣମାନଙ୍କ ସାଙ୍ଗେ ମୁଇଁ ଏଇଟା ସେୟାର କରିଛେଁ। ତ ଦେଖୁନ୍, ତାର୍ ଉପରେ ଦେନେଲି ପାତଲଘଣ୍ଟା, ତାହିରୁ ହଳଦୀ ପାଉଡର, ଜିରା ପାଉଡର, ଧନିଆ ପାଉଡର, ଯେନ୍ ପାଉଡର ମାନେ ମନ ଥିଲା ନାଇଁ କେଁ ସବୁ, ଆଉ ଦେମି ଏଭରେଷ୍ଟ ଟିକେ, ଲାଷ୍ଟକେ ଦେମି ଚଟନି ପତର। ଆଉ ଏଟାକେ ଖାପି ଖାପି ନେଇକିରି କରି ନଉଥିମି ଯେ କିନି ବଢ଼ିଆ ହେବା। ତ ଏଥୁ ଖାପି ଖାପି ନଉଥିଲେ ନାଇଁ କେଁ ମସ୍ତ ହେସି। ଆଉ ତାରୁ ଟିକେ ଟିକେ ଘାଣ୍ଟି ବି ନଉଥିସି, କାଏଁ ହେଲା ତଲି ଲାଗି ଯାଏସି, ହେଥିଲାଗି ମୁଇଁ ଘାଣ୍ଟି ନଉଥିସି। ଆଉ କିନି ଆଉ ଇଣ୍ଡକ୍ସନ୍‌ର ଚୁହ୍ଲାର ପୁରା ବହୁତ କମ୍ ସ୍ଲୋରେ ରଖିଥିସି। ଆଉ ଦେଖୁନ୍, କଲର୍‌ଟା ବହୁତ ହି ବଢ଼ିଆ ହେଲାନ ଆଉ ବହୁତ ଟେଷ୍ଟ ଲାଗୁଥିଲା। ଆଉ ଇ ଦିନ ଚିକେନ୍ ଖାଇଥିଲୁ ଆମେ, ଏଇ ଦିନ ଏକା ଆମର୍ ବାବୁ ଖରାପ୍ ହେଇଥିଲେ ରାତି। ତ ଆମେ ଏଟା ଚିକେନ୍ ଭାତ୍ ସବୁ ଖାଇସାରଲୁ ଆରାମସେ ପେଟେ, ଆମକୁ ବାବୁ ଖାଇଦେଲେ। ଆଉ ତେହେରୁ ଏକେ ତାକର୍ ଖବରଟା ତାର୍ ମାନେ ଦେଲେ। ତ ଯଦି ଆଘରୁ ଜାନିଥିଲେ ତ ନାଇଁ ଖାଇଥିତୁ ଆମେ କିଏ। ତ ଦେଖୁନ୍, ହେଇଗଲାନ ମୋର୍ ଚିକେନ୍। ଆଉ ଦେଖୁନ୍ କେତେ ବଢ଼ିଆ କଲର୍ ହେଇଛେ। ତାର୍ ଉପରେ ଦେଇନେମା ଚଟନି ପତର୍। ଆଉ ଇହାଦେ ସମସ୍ତଙ୍କୁ ବାଢ଼ି ନେମା। ସମସ୍ତଙ୍କୁ ବେଲେ କିଏ କିଏ, ଆମେ ଚାରି ମା ପିଲା ଖାଏସୁଁ, ଆଉ ଆମର୍ ସାଙ୍ଗେ ସାନ୍ ବାବୁ ଖାଏସି, ଆଉ କିଏ ବି ନାଇଁ ଖାନ୍। ତ ଦେଖୁନ୍, ଲାଷ୍ଟକେ ଦେନି ଏଭରେଷ୍ଟ। ତ ରେଡ଼ି ହେଇଗଲା ଆମର୍ ଚିକେନ୍। ତ ଆଜିକା ଚିକେନ୍‌ଟା ବହୁତ ବଢ଼ିଆ ଲାଗୁଥିଲା। ଆଉ କିନି ବାବୁମାନେ କହୁଥିଲେ, "ବହୁତ ଭଲ୍ ଲାଗୁଛେ ମମି" ବୋଲୁଥିଲେ। ତ ତାହାକୁ ଦେଇଥିନି ଅଧା, ତାପରେ ଯେତେ ଖାଇବେ ଖାଇବେ ଛୁଆମାନେ, ମତେ କେନ୍ତା ଏକା ମନ୍ ନାଇଁ ଲାଗୁଥାଇ। କାଏଁ କାଁ ଗୁଟେ ଘରର୍ ଅସୁବିଧା ଯଦି ହେବାର୍ ଥିଲା କେନ୍ ମନ୍ ଲାଗ୍ସି, ଦେଖ ଯାଁ ହେଲେ ଗୁଟେ ଜନାସି। ତ ହେନ୍ତା ମୁଇଁ ନାଇଁ ଖାଇଥି। ଆଉ କିନି ଚିକେନ୍‌କେ ତାର୍ ବାପାକେ ଆଉ ବାବୁମାନଙ୍କୁ ଦେଇଥିନି। ଆଉ ବାକି ରଖିନେଇଥିନି ବହୁତଟେ, ଆର ଦିନ ଫିକି ନେନି ସବୁକେ। ତ ଦେଖୁନ୍, ଇଟା ଚିକେନ୍ ହେଇଗଲାନ। ଇହାଦେ ଆର ବନକେ କହେମି, ସେମାନେ ଦୁଇ ଜଣ ପଢୁଛନ୍, ପଢି ସାରିଲେ ତାହାରୁ ଗୋଡ଼ ହାତ ଧୁଇବେ, ତାହାରୁ ଖାନା ପିନା କରସନ୍। ତ ଦେଖୁନ୍, ଇହାଦେ ମୁଇଁ ଖାଇବାର୍ ଲାଗି ତାହାକୁ ଦେଇନେଲିନ। ତ ଆରବ ବାଢୁଛେ ଚିକେନ୍, ତାର୍ ବାପାକେ ଦଉଛେ। ସେ କହେଲା କି ମୁଇଁ ବାଢ଼ମି ବୋଲସି। ସବୁଦିନ ଚିକେନ୍ ରାନ୍ଧି ନେମି, ଲେକିନ୍ ସେ ଭାଗ୍ କରସି, ସମସ୍ତଙ୍କୁ ଦେସି। ତ ଆମର୍ ସାନ୍ ବାବୁ ବି ଏଇଟା ଅଛେ, ସେ ବି ଖାଏବା। ଆଉ ଏଇଟା ଗିନାଟେ ମୁଇଁ ଦଉଥିନି, ତମେ ଯେତେ ଖାଏବ ଖାଏବ, ଆଉ ମୋର୍ ଲାଗି ନାଇଁ ରଖିନେବ, ମୁଇଁ ନାଇଁ ଖାଏଁ ବୋଲି କହେନି ବେଲେ ସେ ଗିନାନୁ ନେଇକେ ପୁରା ଗୁଟେ ପ୍ଲେଟ୍ ରଖିଦିସନ୍, ଲେକିନ୍ ଛୁଆମାନେ ନାଇଁ ଖାଇପାରନ୍। ଆର ଦିନ କାଏଁ ହେଲା ଝନେ ଖରାପ୍ ହେଇଯାଇଥିଲା, ଆଉ ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗେ ନା। ଆମେ ତ ଯେତେ ଜାଣା ହେଇଥିଲା ମୁଇଁ ସାଙ୍ଗେ ସାଙ୍ଗେ ଫିକି ନେସୁଁ। ଆଉ ଯେନ୍ ବାବୁ ଖରାପ୍ ହେଲେ ନାଇକେଁ ସେ ବହୁତ୍ ମାଛ ମାଂସ ଖାଉଥିଲେ। ଆଉ କେନ୍ତା ହେଲା ଯେ ଦେଖୁନ୍ ତ, ନୂଆ ବରଷ ଦିନ ବିଲକୁଲ୍ ବି ମାଛ ମାଂସ ନାଇଁ ଖାଇଲେ। ତାକର୍ ମା'କେ କହିଲେ କିନି, "ମା, ମୁଇଁ ଆଉ ନାଇଁ ଖାଏ, ମାଛ ମାଂସ ଛାଡ଼ିନେମି" ବୋଲି କହିଲେ। ତାର୍ ମା'କେ ବି କହିଲେ କିନି, "ମା, ତୁଇ ବି ଛାଡ଼ିନେ, ଆଉ ନାଇଁ ଖାଏବୁ" ବୋଲି କହିଲେ ପରେ। ତ ମୁଇଁ ଚାଲି ଯାଇଥିଲି ବେଲେ ତାକର୍ ମା ମତେ କହୁଥାନ୍। ତ ହେଦିନ ତାକର୍ ମାଛ ମାଂସ ଖାଇବାର୍ ଥିଲା କେନ୍ତା, ତାପରେ ତାକର୍ ଲାଗି ସବୁ ଆମର୍ ଗଲା ମେନ୍ତା ଲାଗୁଛେ। ନାହେଲେ ଇଟା ଟିକେ ଛୁଆମାନେ ଖାଇଦେସନ୍, ନାହେଲେ ବହୁତଟେ ପୁରା ଥୁଆ ହେଇଥିସି, ସବୁ ଆର ଦିନ ଫିକି ନେସୁଁ। ତ ରାତି ମୁଇଁ ଫିକି ନେବାର୍ ଲାଗି ଭାବିଥିସି ଯେ ରାତି ଆଉ କିନି ବିଲକୁଲ୍ ବି ସୁନ୍ ନାଇଁ ପଡ଼େ। ତ ଦେଖୁନ୍, ବାବୁ ମାନେ ତାକର୍ କୁପିକେ କାଟ୍ଲେ। ତ କୁପିରେ ଯେତେ ପଇସା ଥିଲା ନାଇକେଁ ମାନେ କାଣା ଘିନ୍ମୁ ବୋଲୁଛନ୍, ତ ମାନେ ସ୍ମାର୍ଟ ୱାଚ୍‌ଟେ ଘିନ୍ମୁ ବୋଲୁଛନ୍ ଦୁଇ ଭାଇ। ତ ଏଇଟା ଦେଖୁନ୍, ପାତଲଘଣ୍ଟା ଗଛ୍ ତାର୍ ହେଇଥିଲା, ଆଉ ପାତଲଘଣ୍ଟା ନାଇକେଁ ବହୁତଟେ ପୁରା ଫଲିଥିଲା। ତ ପାତଲଘଣ୍ଟା ନାଇକେଁ ସବୁ ଯେତେ ପାଚିଲେ ନାଇକେଁ ସବୁ, ବଡ଼ଟେ ମୂଷା ଅଛେ ପୁରା ବିଲେଇ ଏଡ଼େଟା, ତ ସେ ମୂଷା ସବୁ ଖାଇନେସି। ଆଉ ଏଇଟା ଦେଖୁନ୍, ସେ ଅନଲାଇନ୍‌ର ଲେମ୍ବୁ ଗଛ୍। ତ ଲେମ୍ବୁ ଏଇଟା ଗୁଟେ ଫଲଲାନ, ଫୁଲ୍ ଦୁଇଟା ଥିଲା, ଗୁଟେ ତାର୍ ମାନେ ପୋକ୍ ଖାଇନେଲା ମେନ୍ତା ଲାଗୁଛେ, ଆଉ ଗୁଟେ ହେଲାନ। ଏଇଟା ଦେଖୁନ୍, ଡାଲିମ୍ କେତେ ବଢ଼ିଆ ପୁରା ଲାଲ୍ ହେଇଛେ, ପୁରା ଘିନି ଆନଲା ବେ କେନ୍ତା ବଢ଼ିଆ ପୁରା ଫାଟିଗଲାନ ଦେଖୁନ୍ ପାଚିକରି। ଆଉ ଏଇ ଡାଲିମ୍‌ଟା ନାଇକେଁ ବହୁତ୍ ଟେଷ୍ଟ ଲାଗୁଥିଲା, ବହୁତ ଭଲ୍ ଲାଗୁଥିଲା। ତ ଏଇଟା ମୁଇଁ ଦେଖି ପକାଲି ବେଲେ ଯାଏସି ତୁଲି ଆନମି ବେନି। ଆଉ ନିଜେ ଯେନ୍ ଜିନିଷଟେ ଜଗେଇଥିବ ଆର୍ ଖାଏବ ନାଇକେଁ ଅରିଜିନାଲଟା ପୁରା, କିଛି ତାର୍ ମାନେ ଏନ୍ତା ଜିନିଷ୍ ନାଇଁ ଦିଆ ହୁଇ କେମିକାଲ୍। ଆଉ ଯଦି ପାଚିଛେ ବେଲେ କେତନି ଟେଷ୍ଟ ଲାଗ୍ସି। ଦେଖୁନ୍, କେତେ ବଢ଼ିଆ ରେଡ୍ କଲର୍ ହେଇଛେ ଆଉ ସତେ ବହୁତ ହି ବଢ଼ିଆ ଲାଗୁଥିଲା। ତ ମୁଇଁ ଆନଲି ଭିତରକେ ଆଉ ଆର ମନ ନା ଆସିଥେଁ ବେଲେ କିନି ସେମାନଙ୍କୁ ଆସ୍ଲେ କି ଛୁଆମାନେ ଯଦି ନାଇଁ ଥିବ, ଏନ୍ତା ଜିନିଷ୍ ମାନେ କାଟ୍ଲେ କି କାଣା ଗୁଟେ ନୂଆ ଜିନିଷ୍ଟେ ଦେଖିଥିବ, କାଣା ଗୁଟେ ହେଇଥିବ ବେଲେ ନାଇକେଁ ମତେ ସତେ ଛୁଆମାନେ ନାଇଁ ଥିଲେ ଭଲ୍ ନାଇଁ ଲାଗେ। ଦେଖୁନ୍, ମଞ୍ଜି ବି ବହୁତ ହି ବଢ଼ିଆ ହେଇଥିଲା। ଆଉ ଏନ୍ତା ମତେ ଘରର୍ ଲୋକ୍ କହିଥିଲେ, ଯେତେବେଲେ ଡାଲିମ୍ ପାଚବା ନାଇକେଁ, ତାର୍ ତାର୍ ଫାଟି ଗଲେ କି ତୁଲବୁ, ବହୁତ ଭଲ୍ ଲାଗ୍ସି ବେଲେ। ହେଲେ ମୁଇଁ ଇଥର ହେଥିର୍ ଜାନିକରି ଏକା କେଭେ ନାଇଁ ତୁଲୁଥେଁ। ଆଉ ବହୁତଟେ ପୁରା ଫୁଲ୍ ଅଛେ, ଆଉ କଷି ବି ବହୁତଟେ ପୁରା ହେଲାନ। ତ ଡାଲିମ୍ କଷି କିନି କେଥିନି କେତେ ପୁରା ହଉଛେ। ତ ଦେଖୁନ୍, ଏଟା ମୁଇଁ ଘରକେ ଆନି ଆଇଲିନ, ଆଉ ଆର ବର୍ଣ୍ଣ ବି ଆସି ସେଥିନେ ବଲଫିର୍ନୁ। ସେମାନେ ଦୁହି ଜଣ ଖାଏମା ବୋଲି କହେଲେ, ତ ମୁଇଁ ଏଟା ଫାଡ଼ମି ବୋଲୁଥିଲି ବେଲେ ବାବୁମାନେ ଭିଡିଓ ଟିକେ ଆନ ମମି କର୍ମା ବୋଇଲେ, ତ ଭିଡିଓ କରୁଥିଲେ। ତ ଦେଖୁନ୍, ଇହାଦେ ସମସ୍ତେ ଖାଏମୁ। ଡାଲିମ୍ ସତେ ପୁରା ଅଧା କେଜି ପାଖାପାଖି ହେଇଯିବା, ଏତେ ବଡ଼ଟା। ଆଉ କିନି ଗିନାରେ ପୁରା ଫୁଲ୍ ବହୁତଟେ ପୁରା ମଞ୍ଜି ହେଇଥିଲା। ତ ମୁଇଁ ସମସ୍ତଙ୍କୁ ଟିକେ ଟିକେ ଦେଇଥିଲି, କିଆଁ ହେଲା ଗୁଟେ ଫଲିଥିଲା ବୋଲେ ଗୁଟେ ପାଚିଥିଲା ବୋଲୁନ୍ ତ, ବହୁତଟେ ତ ଫଲିଛେ, ଲେକିନ୍ ଗୁଟେ ପାଚିଥିଲା। ତ ଦେଖୁନ୍, ପୁରା ଟିକେ ଫାଡ଼ି ନେବ କି ମଞ୍ଜି ମାନେ ତାର ତାର ଝୁରି ପଡୁଥିଲା। ଆଉ ମଞ୍ଜି ମାନେ ବହୁତଟେ ପୁରା ମିଠା ଥିଲା। ତ ତା ନାନୀ ଘରକୁ ବି ଗୁଟେ ଫାଲ୍ ଦେଇଥିଲି, ତା ନାନୀ ଦାଦା ଖାଇଲେ, ଆଉ ବାବୁମାନେ ଖାଇଲେ, ତାର ବାପାକେ ବି ଟିକେ ରଖିନେଇଥିଲି, ସମସ୍ତେ ଖାଇଲେ, ଖାଲି ସୁଦାମକେ ନାଇଁ ଦେଇ, କାଏଁ ହେଲା ସୁଦାମ ଘରେ ନାଇଁ ଥାଇ ବେଲେ ମୁଇଁ ସୁଦାମକେ ଖାଲି ନାଇଁ ଦେଇ। ସେମାନେ ଡ୍ୟୁଟି କରି ଯାଇଥିଲେ, ରାତି ଆସନ କେତେ ଛୁଆମାନଙ୍କର ଖାନା ଖାଇବି ନାଇଁ ଖାଇବି ବୋଲସନ୍, ତ ମୁଇଁ ତାକର୍ ଲାଗି ନାଇଁ ରଖିନେଇଥାଇ। ତ ବାକି ସମସ୍ତେ ଖାଇଥିଲେ। ଆଉ ଆମର୍ ସାନ ବାବୁ କାଏଁ ହେଲା ଯେ ଫଲମୂଲକେ ବିଲକୁଲ ବି ମନ୍ ନାଇଁ କରବାର୍। ସେ ଦିହେଁ ଥିଲା ବେଲକେ ବଡ଼ କେଥିନି ଖାଉଥିଲା, ଇହାଦେ ଦେବ ବେଲେ ବିଲକୁଲ ନାଇଁ ଖାଏବାର୍। କେହେନି ଫଲମୂଲଟେ ନୁହେଁ ଜାନେ କି କେନ୍ତା ଯେ ବିଲକୁଲ ନାଇଁ ଖାଏ। ଏଟା ମୁଇଁ ଗୁଟେ ଟେଷ୍ଟ କରିଥିଲି, ବାବୁକେ କହିଲି କି ବହୁତ ବଢ଼ିଆ ଲାଗୁଛେ ଗା। ବାବୁ ବୋଇଲେ, ମମି ଜଲ୍ଦି କାଢ଼ି ନିଅ, ଜଲ୍ଦି କାଢ଼ି ନିଅ, ମୁଇଁ ଆଉ ଭିଡିଓ କରି ନାଇଁ ପାରେ, ମୁଇଁ ଖାଏମି, ସେ ବୋଲୁଥିଲା। ତ ମୁଇଁ ବୋଇଲି ଆଉ ଟିକେ ଭିଡିଓ କରବୁ, ଭଲ୍ ଲାଗୁଛେ ବୋଲୁଥିଲି। ତ ଦେଖୁନ୍, ମଞ୍ଜି ମାନେ କେତେ ବଢ଼ିଆ ପୁରା ରେଡ୍ ରେଡ୍ ହେଇଛେ, ଆଉ ସବୁ ବଢ଼ିଆ ପାଚିଥିଲା। ଆଉ କିନି ଏନ୍ତା କାଢ଼ବ ବେଲେ ବି କିନି ମଞ୍ଜି ପୁରା ଗୁଲା ଗୁଲା ବାହାରୁଥିଲା, ଟିକେ ବି ଗୁଟେ ବି ନାଇଁ ଫାଟୁଥାଇ, ସବୁ ମଞ୍ଜି ପୁରା ମସ୍ତ ବାହାରୁଥିଲା। ଆଉ କିନି ରାତିର ଖାନା ବି ଆମର ହେଇଗଲାନ। ଦେଖୁନ୍, ସେଟା ତ ଯେନ୍ ଚିକେନ୍ ଆନିଥିଲି ଖାଇବାଟା, ହେଦିନ ଆଉ ଭିଡିଓ ନାଇଁ କରିଥାଇ, ଏଇଟା ତ ହେର୍ ଦିନ ଭିଡିଓ ଥିଲା। ତ ଦେଖୁନ୍, ରାତିରେ ଫିର୍ ଅଣ୍ଡା ଥିଲା, ଖଟା, ଦାଏଲ୍ ଆଉ ଭାତ୍। ତ ତିନି ବାପୁ ଖାଉଛନ୍, ତିନି ବାପୁ କାଣା, ଚାରି ବାପୁ ଖାଉଛନ୍, ଆଉ ମୁଇଁ ଲାଷ୍ଟକେ ଖାଏସି। ତ ମୋର୍ ଭିଡିଓ କିଏ କରି ନାଇଁ ନିଅନ୍। ତ ଛୁଆମାନଙ୍କୁ କହେସି ଭିଡିଓ ଦିନେ ଦିନେ କରିନେବ ବୋଲସି ବେଲେ ସେମାନେ ହଁ ବୋଲସନ୍, ତାକର୍ ଯଦି ମନ୍ ଥିବା ବେଲେ, ଆଉ ଯେନ୍ ମନ୍ ନାଇଁ ଥିଲେ ନାଇଁ କହନ୍, ନାଇଁ କହନ୍ ବେଲେ କାଣା ନାଇଁ କରିନିଅନ୍। ତ ମୁଇଁ ହେଥିର୍ ଲାଗି କିଛି ନାଇଁ କହେ, ଜୋର୍ ଜବରଦସ୍ତ ଛୁଆମାନଙ୍କୁ କେହେନି କାମ୍ ମୁଇଁ ନାଇଁ କରେ। ତ ମୁଇଁ ଏଟା ଦେଖୁନ୍, ଆର ଦିନ ଫେର୍ ସବୁଦିନ ଟିକେ ଟିକେ ଭିଡିଓ ଏଇଟା ମୁଇଁ ଜଏଣ୍ଟ କରିକି ଦେଇଛେଁ। ତ ଏଇଟା ଫେର୍ ଦେଖୁନ୍, ଆଉ ଗୁଟେ ମର୍ଣ୍ଣିଂ ଟାଇମ୍ର ଭିଡିଓ। ତ ସକାଲୁ ବନା ହେଇଥିଲା ଇଟଲି, ତ ମୁଇଁ ଇଟଲି ଖାଉଥିନି, ଆଉ ଚନା ତରକାରୀ କରାହେଇଥିଲା, ଆଉ ଚଟନି, ଯେନ୍ତା କି ଦାଏଲ୍ର ଚଟନି, ଆଉ ଥିଲା ଇଟଲି ଆଉ ଚାହା, ଲାଲି ଚାହା। ତ ଏଟା ମୁଇଁ ଖାଉଥିନି, ଆଉ ବାବୁ ହେଟା କେକ୍ ଖାଉଥିଲା, ତ ସେ ପୁରା ପାଖୁ ନେଇକିରି ଭିଡିଓକୁ ବନଉଥିଲା। ତ ଦେଖୁନ୍, ଛୁଆମାନେ ତେହେରୁ ଯିବାର୍ ଲାଗି ସ୍କୁଲ ବାହାରି ପଡ଼ଲେନ। ତ ତାକର୍ ଟିଫିନ୍ ବି ମୁଇଁ ପ୍ୟାକ୍ କରିକି ତାହାକୁ ଦେଇନେଲିନ। ଏମାନେ ନାଇଁ, ଆଜିକା ଟିଫିନ୍ ନାଇଁ ଦେମି, ସରି, ଭୁଲ୍ କହି ନଉଛେଁ। ତ ସେମାନେ ଟିଫିନ୍ ନାଇଁ ନେଇ, ଆଉ ଏମାନେ ସ୍କୁଲ ଯିବେ, ଆଜିକା ଜଲ୍ଦି ଛୁଟି ହେଇଯିବା ବେଲେ, ଆଉ ଟିଫିନ୍ ନାଇଁ ନେଇ, ଆଉ ଏମାନେ ଯିବେ ସ୍କୁଲ। ତ ଛୁଆମାନେ ସ୍କୁଲ ଗଲେ କି ତାରୁ ମୁଇଁ ଘର୍ ଦୁଆର୍ ସଫା ସୁତର୍ କରସି, ନାଇଁ ନାଇଁ କରିଥାଏ। ତ ଆର୍ ଅର୍ଣ୍ଣବକେ ସବୁଦିନ କହେସି ଖଣି ନାଇଁ ବସ୍ ବେଲେ ସେ ନାଇଁ ମାନେ। ତ ଭିତରକେ ଟିକେ ବସ୍ ବେଲେ ସେ ଜାନି ଜାନିକି ଖାଲି ବାହାରେ ବସ୍ସି। ଯେତେ ମନା କଲେ ବି ସେ କାହିଁ ନାଇଁ ମାନେ ମୋର୍ କଥାକେ। ତ ଦେଖୁନ୍, ସେମାନେ ପଲେଇ ଗଲେ, ମୁଇଁ ତାହାରୁ ସ୍କୁଲରୁ ତାରୁ ଆସି ଯାଇଥିଲେ ନ ବୋଲୁନ୍ ତ, ତାହାରୁ ତାକର୍ ଡ୍ରେସ୍ ପଟା ଥିଲା, ମୁଇଁ ଏଟା ସବୁ କାଞ୍ଚି ନେବାର୍ ଲାଗି ନେଇକେ ବୁତୁରେଇଥିନି ଯେତେ ସବୁ କାଞ୍ଚୁଛେଁ। ତ ବାବୁକେ କହିଲି ଭିଡିଓ ଟିକେ କରି ପକା ବୋଇଲେ ସେ କଲା। ତ ସରସ୍ୱତୀ ପୂଜା କରି ଯିବାର୍ ଥିସି ବେଲେ କିନି ସେମାନେ କିନି ଜଲ୍ଦି ଆଇଲେ, ତାକର୍ ସ୍କୁଲ ଡ୍ରେସ୍କେ କାଞ୍ଚିନେ ସେ। ଏଟା ଦେଖୁନ୍, କପଡ଼ା ତା ଯେତେ ଶୁଖିଥିଲା ନେଇକେ ସବୁକେ ଇହାଦେ ଅଲଗେଇ ନେମି, ଆଉ ଯେତେ ଇହାଦେ କାଞ୍ଚିଛେଁ ସବୁକେ ଶୁଖାମି। ତ ହେଟା ସବୁ ଶୁଖଲାଟାକେ ନେଇ ଯାଏସି ଭିତରକେ, ଆଉ ବାବୁକେ କହେସି କିନି ଉଦାଟା ମାନେ ସବୁ ଶୁଖାମା, ଏଟା ନେଇକରି ଯା ଛାଡ଼ିଆ ବୋଲସି, ସେ ବିଲକୁଲ ମୋର୍ କଥା ନାଇଁ ମାନେ। ତ ଦୁଇ ଜଣ ବଲ୍ ଖେଲୁଛନ୍, ଆରବ ଆର୍ ଅର୍ଣ୍ଣବ, ଆଉ ସାନ ବାବୁ ସେ କିନ୍ଦରୁଛେ। ଦେଖୁନ୍, ତେହେରୁ ମୁଇଁ ନେଇକେ ଶୁଖାଟା ଘରେ ଛାଡ଼ି ଆଇଲି। ଏଟା ଦେଖୁନ୍, ଉଜାଲା ଦେଇକି ତାକର୍ ହ୍ୱାଇଟ୍ କଲର୍ ଡ୍ରେସ୍କେ ମୁଇଁ ଶୁଖେଇ ନେଉଛେଁ। ତ ଆଜିକା କେଥିନିଟେ ପୁରା ହନୁମାନ ହେଇଥିଲେ, ମୁଇଁ ସେତେବେଲେ ଭିଡିଓ ନାଇଁ କରିନ, କାଁ ହେଲା ମୋବାଇଲଟା ଭିତରେ ଥିସି, ମତେ ବି ଆନି ଯିବାର୍ ଲାଗି କଦରା ଲାଗ୍ସି। ବେଲେ ନାଇଁ ଯାଇନ, ତାକର୍ ସ୍କୁଲ ଡ୍ରେସ୍ ମୁଇଁ ଏଟା ତାକୁ ସଫା କରିନେଇଛେଁ। ସରସ୍ୱତୀ ପୂଜା ଗଲେ ପିନ୍ଧିକି ଯିବେ ବୋଲି କାଞ୍ଚଲି ବେଲେ ସେମାନଙ୍କରଟା ତାକର୍ ହ୍ୱାଇଟ୍ କଲର୍ ଡ୍ରେସ୍ ବେଲେ ମୁଇଁ ସୁସୁରିକେ କାଞ୍ଚଲି ରେ ବାବୁ, ହଇରାଣ ହେଲି ବୋଲି ଭାବୁଥିନି। ତ ଦେଖୁନ୍, ସବୁ କପଡ଼ା ଲତା ମୁଇଁ ଶୁଖେଇ ଶୁଖା ନେଲିନ, ଆଉ କିନି ଶୁଖେଇ ନେଲା ବେଲେ ଇ ହ୍ୱାଇଟ୍ କଲର୍ ନ ଯଦି କିନି ଉଜାଲା ଦେଇଥିଲେ କେଥିନି ବଢ଼ିଆ ଦିଶସି ଆଉ ଭଲ୍ ଲାଗ୍ସି। ମତେ ତ କେଥିନି ପସନ୍ଦ ଲାଗ୍ସି। ତ ଦେଖୁନ୍, ଇହାଦେ ମୋର୍ ସବୁ କାମ୍ ସରିଗଲାନ, ଇହାଦେ ଖାଲି ରଖ୍ମି କପଡ଼ା ଲତା, ଯେନ୍ଟା କି ମୁଇଁ ସବୁ ପେହେରେଇଛେଁ। ତ ତାର୍ ବାପା ଶୁଇ ପଡ଼ିଛନ୍ ହେଟା, ଆଉ ଆର ମନକେ କହେନି ଶୁଇବ ଚାଲ ବୋଲି ନାଇଁ ବେଲେ, ଆଉ ଏଇ ଗୁଟେ ଖେଲୁଛେ ନଟୁ, ଆଉ ଅର୍ଣ୍ଣବ ଖେଲୁଛେ ବାହାରେ ବଲ୍। ତ ଇହାଦେ ମୋର୍ କାମ୍ ଲାଗି ପଡ଼ଲି, ମୁଇଁ ବି ଏଇଟା ସବୁ କରି କୁରା ନେମି। ସବୁ ସାଇଜ୍ ସାଇଜ୍ କରି ରଖିନେଲେ ନେଇକେ ଘର୍ ଭଲ୍ ଲାଗ୍ସି, ସଫା ବି ଲାଗ୍ସି। ତ ଦେଖୁନ୍, ମୁଇଁ ମୋବାଇଲକେ ଷ୍ଟାଣ୍ଡରେ ରଖିଛେଁ, ଆଉ ବାବୁକେ କହେନି ଭିଡିଓ ଟିକେ କରିନେ ବେଲେ ନାଇଁ ପାରେ ବେଲା ତାହାକେ ନାଇଁ ଆଉ କିଛି କହିନ, ଷ୍ଟାଣ୍ଡ ନ ରଖିନେଇକିରି ଏଇଟା ସବୁ କପଡ଼ା ତାକେ ଚଏତେ ଚୁତା ନେମି। ତ ଫ୍ରେଣ୍ଡ, ଆପଣମାନଙ୍କୁ ଯଦି ମୋର୍ ଭିଡିଓଟା ଭଲ୍ ଲାଗ୍ସି ବେଲେ ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଆଉ ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ କରିନେବେ, ସବସ୍କ୍ରାଇବ୍ ନୁହେଁ କରନ୍ ବେଲେ, ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର ବି କରିନେବେ, ଯେନ୍ତା କରି ମୋର୍ ଭିଡିଓ ଟିକେ ଆଗକେ ଯାଇପାରବା। ଆପଣମାନଙ୍କ ପ୍ୟାରା ସା କମେଣ୍ଟ ଗୁଟେ ବି କରବେ, ମତେ ଆପଣମାନଙ୍କ କମେଣ୍ଟ ପଢ଼ିକରି ବହୁତଟେ ଭଲ୍ ଲାଗ୍ସି, ଆଉ କିନି ଭିଡିଓ ବନାବାର୍ ଲାଗି ଇଚ୍ଛା ବି ଲାଗ୍ସି। ତ ଆପଣମାନେ ପ୍ଲିଜ୍ ଗୁଟେ କମେଣ୍ଟ କରବେ। ତ ଦେଖୁନ୍, ବାବୁମାନଙ୍କର ଡ୍ରେସ୍କେ ସବୁ ସାଇଜ୍ ସାଇଜ୍ କରି ଇହାଦେ ରଖି ରୁଖା ନେମି। ତ ଆପଣମାନେ ମୋର୍ ଭିଡିଓରେ କଣ୍ଟିନ୍ୟୁ ରହୁନ୍ ଫ୍ରେଣ୍ଡ। ତ ଫ୍ରେଣ୍ଡ, ଦେଖୁନ୍, ମୋର୍ କପଡ଼ାଲତା ରଖା ଅଧା ସରିଗଲାନ। ତ ବାକି କମଲଟା ନେଇକେ ସେଦିନ କାଚିଥିଲି ବେଲେ ଉଦା ହେଇଥିଲା ବେଲେ ନେଇକେ ଆଉ ଗୁଟେ କମଲ ବାହାର କରିଛେଁ ବେଲେ ରେଗରେ ବହୁତ ହେଇଯାଉଛେ। ତାର୍ ବାପାକେ କହିଲି, କମଲ କାଚି ସାରିଲିନ, ଏଟା ଶୁଖିଗଲାନ, ଚାଲ ରଖିନେମା ବେଲେ ଯେ ସେ କଦିଲେ ଆଉ ଶୁଇଛନ୍, ଯେତେବେଲେ ଉଠବେ ତାହେଲେ କମଲକେ ରଖମି। ଆଉ ଆରବ ଅର୍ଣ୍ଣବର ଖେଲା ଚାଲିଛେ, ସେମାନଙ୍କର ଛୁଟି ହେଇଥିଲା, ସେମାନେ ଦୌଡ଼ା ଦୌଡ଼ି କରୁଥିସନ୍ ସବୁବେଲେ। ତ କହେଲେ ବି ସେମାନେ ଶୁଅ ବେଲେ ବି ନାଇଁ ଶୁଅନ୍, ତାଙ୍କର ଅଭ୍ୟାସ ନାଇଁ ବେଲେ ଶୁଇବାର୍ ଲାଗି ଇଚ୍ଛା ନାଇଁ କରନ୍। ତ ଦେଖୁନ୍, ମୋର୍ କପଡ଼ା ତ ସବୁ ରଖା ସରଲେ, ମୁଇଁ ଆଜିକା ବାସି ଭାତ ଟିକେ ଖାଇମି, କାଏଁ ହେଲା ମତେ ଭଲ୍ ନାଇଁ ଲାଗବାର୍, ପେଟ୍ ଗରମ ହେଇଛେ, ଖାନା ପିନା ଇଆଡ଼୍ ସିଆଡ଼୍ ହେଇଗଲା ବେଲେ ନେଇକେ ବିଲକୁଲ ଭଲ୍ ନାଇଁ ଲାଗବାର୍। ତ ଆଜିକା ପାତଲଘଣ୍ଟା ମୁଇଁ ପୁଡ଼ି ଆନିଛେଁ ଆଉ ଭେଣି ପୁଡ଼ି ଆନିଛେଁ। ଦେଖୁନ୍, ଏଟା ଚିଟକୁଛେଁ ବି, ଭେଣି ଆଉ ପାତଲଘଣ୍ଟା ପୁଡ଼ା। ଆଉ ଇଆଡ଼େ ଥିଲା ବାଇଗଣର ଭର୍ତ୍ତା ଆଉ ଥିଲା ଭାଜି, ଏଇଟା ଶାଗ୍ ଥିଲା ଆଉ ଫୁଲକୁବିର ତରକାରୀ। ତ ଏଇଟା ମୁଇଁ ଆର୍ ଅର୍ଣ୍ଣବ ଖାଉଛୁଁ, ଆରବ ନାସ୍ ବାତେଲ, ସେ ଆସ୍ଲେ ତାର୍ ବାପା ସାଙ୍ଗେ ଖାଇବା। ତ ବ୍ଲଗ୍‌ଟା ଫ୍ରେଣ୍ଡ ଇନୁ ଏକା ଏଣ୍ଡ କରମି, ଦେଖାମା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍‌ରେ। ଟାଟା।